ଆଜି ଆମେ ବନାମା ଗଏଁଠ୍ ସେମି ସନ୍ତଲା। ଇଟା ପାଏନ୍ ମୁଇଁ ଗରମ୍ କରିଛେଁ, ଆରୁ ଏବେ ମୁଇଁ ଦେମି ଗଏଁଠ୍ ସେମି। ତାପରେ ଦେମି ଟିକେ ନୁନ୍। ତାପରେ ମୁଇଁ ଥାଲି ଢାବି ଦେବି। ଏବେ ଆମେ ଚେକ୍ କର୍ମା। ଦେଖ, ଗୁଆର୍ ସେମି ପୁରା ସିଝି ଗଲାନା। ଏବେ ଆମେ ଗ୍ୟାସ୍କେ ବନ୍ଦ କରିଦେମା। ଏବେ ତେଲ୍ ଗରମ୍ ହେଇଗଲା। ତାପରେ ଆମେ ଅଏଲ୍ ପକାମା। ଏବେ ପିଆଜ୍ ଭାଜି ହେଇଗଲାନା, ତାପରେ ଆମେ ଦେମା ବଟା ମସଲା। ତାପରେ ଦେମା ଆମେ ହଲ୍ଦି, ନୁନ୍ ଆଉ କାଶ୍ମୀରୀ ମିର୍ଚା। ଭଲ୍ କରି ଆମେ ତାକେ କଷିଦେମା। ଦେଖ, ମସଲା ପୁରା ଭଜା ଆସିଗଲାନା। ତାପରେ ଆମେ ଦେମା ତାପରେ ଭଲ୍ କରି ତାକେ ଆମେ ଘାଣ୍ଟି ଦେମା। ଦେଖ, ଏନ୍ତା ଘାଣ୍ଟି ଘାଣ୍ଟା ଦେଇକରି ଆଉ 5 ମିନିଟ୍ ତାକେ ଢାକ୍ନି ଢାକି ଦେମା। 5 ମିନିଟ୍ ପରେ ଆମେ ଥାଲି କାଢ଼ିଦେମା। ଦେଖ, ଭଜା ଏଥର ହେଇଗଲା। ଟିକେ ଗରମ ମସଲା ପକେଇଦେମା ଆର୍ ଗ୍ୟାସ୍କେ ଏବେ ଆମେ ଅଫ୍ କର୍ମା। ଏଥର ଗ୍ୟାସ୍ ବନ୍ଦ କର୍ମା। ଏଥର ପୁରା ରେଡ଼ି ଆମର୍ ଗୁଆର୍ ସେମି ଭଜା।